ହ୍ୟାଲୋ, ସମସ୍ତଙ୍କେ ଜୁହାର, ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ ଆଉ ଆପଣମାନଙ୍କର ପରିବାର ବି ବହୁତ ଭଲରେ ଥିବେ। ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ତ ଗାଇସ୍, ଏବେ ଟାଇମ୍ ହେଇଯାଇଛେ 7ଟା ଆଉ ମୋର ଉଠବାଟା ପୁରା ଲେଟ୍ ହେଇଯାଇଛେ। ବର୍ଷା ତ ସେ ରଥଯାତ୍ରା ଟାଇମରୁ ହିଁ ଷ୍ଟାର୍ଟ ହେଇଯାଇଛେ ଆଉ କିଛି କମବାର ଚାନ୍ସ ନେଇ ନା, ଲଗାତାର ବର୍ଷା ହଉଛେ। ସକାଲେ ବର୍ଷା ହେଲେ ସନ୍ଧ୍ୟାରେ ବର୍ଷା ନି ହେବାର, ସନ୍ଧ୍ୟାରେ ବର୍ଷା ହେଲେ ସକାଲେ ନି ହେବାର, ଏନ୍ତା ଏକା ଅଲ୍ଟରନେଟ୍ ଚାଲିଛେ ବର୍ଷାର। ତ ଠିକ୍ ଅଛେ, ବର୍ଷା ହଉ, ବର୍ଷା ହେଲେ ବି ମତେ ଭଲ୍ ଲାଗ୍ସି। ଏତେ ବି ନାଇଁ, ମାନେ ଚଲବା, ନର୍ମାଲ ମତେ ଭଲ୍ ଲାଗ୍ସି। ଆଉ ଆପଣମାନଙ୍କର ସାଇଡ୍ରେ କେନ୍ତା ବର୍ଷା ହଉଛେ, ଆପଣମାନେ ମତେ ସିଓର କମେଣ୍ଟ କରବେ ଆଉ ମତେ ଜଣାବେ। 3-4 ଦିନ ହେଲା ଗାଇସ୍, ମୁଇଁ ଭଲସେ ଭିଡିଓ ନାଇଁ ବନାବାର। ଆକ୍ଚୁଆଲିରେ ବନାବି ବୋଲିକିନା ଭାବୁଥିଲି, ବଟ୍ କାମ୍ ଲାଗି ରହିଯାଉଥିଲି, ବନେଇ ନାଇଁ ପାରୁଥିଲି, ଟାଇମ୍ ନାଇଁ ଦେଇ ପାରୁଥିଲି ଭିଡିଓକେ। ତାଙ୍କର ଥ୍ରୋରୁ ମୁଇଁ ଜାନଲି କି ଯେ ସିଏ ହେଲା ମୋର ୟୁଟ୍ୟୁବ୍ ଚ୍ୟାନେଲରେ ଭିଡିଓସ୍ ଯାକ ଦେଖୁଛନ୍ ବୋଲିକିନା, ତ ଭିଡିଓସ୍ ନାଇଁ ଆସବାର 3-4 ଦିନ ହେଲା ବୋଲିକିନା ମତେ ସେ କହିଲାରୁ, ମତେ ଲାଗଲା କି ଯେ ଆଚ୍ଛା, ମୁଇଁ 3-4 ଦିନ ହେଲା ମୁଇଁ ବନାଲାର ନାଇଁ, ତ ମାନେ ଲୋକମାନେ, ମାନେ ମୋର ସବସ୍କ୍ରାଇବର୍ସ ମାନେ ବି ୱେଟ୍ କରଛନ୍ କି ମୋର ଭିଡିଓସ୍ ଆସବା ବୋଲିକିନା। ଆଗକେ ଯାହା ବି କାମ କରବି, ଯାହା ବି କିଛି କରବି, ଆପଣମାନକେ ଦେଖଉଛେଁ। ଆଉ ଆପଣମାନେ ଏନ୍ତା ହିଁ ମୋର୍ ସାଙ୍ଗେ ବନି ରହିଥିଅନ୍। ଗାଇସ୍, ଆଜିର ଦିନ କେନ୍ତା ଯାଉଛେ ଆଉ ମୁଇଁ ଆଜି କାଣା କାଣା କରଛେଁ, ଆପଣମାନକେ ଦେଖଉଛେଁ। ତ ଚାଲ ଷ୍ଟାର୍ଟ କର୍ମା ଆଜିର ଭ୍ଲଗ ଭିଡିଓ। ଗାଇସ୍, ଆପଣମାନକେ ମୁଇଁ ଗୋଟେ ଜିନିଷ ଦେଖାବି, ମାନେ ମୁଇଁ ବେଶୀ ଟାଇମ୍ ପରେ ମୁଇଁ ସେ ଜିନିଷ ଦେଖଲି ଆଉ ମତେ ବେଶୀ ଖୁସି ଲାଗୁଛେ କି ଯାହା ହଉ, ଫାଇନାଲି ଆମର୍ ଘରେ ସେ ଜିନିଷ ଆନଲେ। ଆଉ ବେଶୀ ଟାଇମରୁ ମୁଇଁ ୱେଟ୍ କରିଥିଲି ସେ ଜିନିଷ କେବେ ଆନବେ ଯେ ମୁଇଁ ଖାଇବି ବୋଲିକିନା। ତ ଚାଲନ୍, ଆପଣମାନକେ ସେ ଜିନିଷ ଦେଖେଇ ଦଉଛେ କି କାଣା ଆଣିଛନ୍ ଆମର୍ ଘରେ। ଦେଖନ୍ ଗାଇସ୍, ପୁଇଲ ଛତୁ। ଏଟା ମୁଇଁ ବେଶୀ ଟାଇମରୁ ଖୋଜୁଥିଲି ଆଉ ଫାଇନାଲି ମୁଇଁ ପାଇଗଲି। ଆଉ ଇନ ଚନା ମୁଇଁ ବତୁରେଇ ଦେଇଛେଁ, ଆଜି ଆଲୁ ଚଣାର ତରକାରୀ କରବି ବୋଲିକିନା। ତ ଏଇଟା ବନା ହେବା। ମୋର ଅଟା ଚଟକବା ଲାଗି ବର୍ତନ ନେଇଗଲି ନା, ଏବେ ମୁଇଁ ଇନ ଅଟା ପକେଇଦେବି, ଟିକେ ଲୁଣ ପକେଇଦମା। ଆଜି ବର୍ଷା ପାଗ ବି ହଉଛେ, ଫିର୍ ମତେ ଟିକେ ପରାଠା ଖାଇବା ଲାଗି ବି ଇଚ୍ଛା ଲାଗୁଛେ, ତ ଆଜି ମୁଇଁ ପରାଠା ବନାବି। ଅଟାକେ ପୁରା ଭଲରେ ଚଟକି ଦେଲି ନା। ମୁଇଁ ଚଣାକେ ଭଲରେ ଧୋଇଦେଲି। ଆଜିକେ ରାତିରେ ବେଶ ବତୁରା ହେଇଥିଲା, ତାକେ ଭଲରେ ଟିକେ ତିନି ଚାରି ଥର ଧୋଇଦେଲି। ଆଉ ଏଇଟା ଏବେ ମୁଁ କୁକରରେ ଚଢେଇ ଦେବି। ଦେଇଦେବି ଏଇନ। ଲୁଣ ଟିକେ ଦେଇଦେବି। ତ ଏବେ ମୋର କୁକର ଇନ ବସେଇଦେଲି ନା। ତ ମୁଇଁ ଇନ ଆଲୁକେ ସବୁକେ ଭଲରେ ଧୋଇକିନା ତାକେ କାଟି ଦେଇଛେଁ ବଏଲ କରବା ଲାଗି। ତ ଦେଖନ୍, ମୋର୍ ପରାଠା କେତେ ବଢ଼ିଆରେ ଫୁଲୁଛେ। ଏବେ ମୁଇଁ ଏନ ଟିକେ ତେଲ୍ ଟିକେ ଦେଇଦେବି। ତ ଦେଖନ୍ ଗାଇସ୍, ଇନ ମୋର୍ ତରକାରୀ ବସିଛେ। ଇନ ମୁଇଁ ମୋର୍ ବ୍ରେକଫାଷ୍ଟ ଖାଇବା ଲାଗି ମୁଇଁ କାଢ଼ିଦେଲି ନା। ଯାଉଛୁ? ସ୍କୁଲ ଯାଉଛୁ କେଁ? ଦେଖ, ଏଇଟା ବୈଷ୍ଣବୀ, ତାର ଟିଫିନ ବକ୍ସ। କାଣା ରଖିଛୁ? କାଁଟା ରଖିଛୁ? ମ୍ୟାଗି। ହାଁ? ମ୍ୟାଗି। ତ ୟୁନିଫର୍ମ ନି ନା? ଓହୋ, ଦେଖ ଗାଇସ୍, ଏତ୍କି ବର୍ଷା ହଉଛେ, ହେଲେ ଇ ଟୁକିଲ୍ କେ ହେଲା ସ୍କୁଲ ଯିବାର ଅଛି। ତାକେ ମନା କରୁଛନ୍ ଘରେ କି ଯେ ନେଇ ଯା ବୋଲିକିନା, ଫିର୍ ବି ହେଲା ସିଏ ହେଲା ଇ ବର୍ଷା ପାଣି ନେ ସ୍କୁଲ ଯିବି ବୋଲଛେ। ଭଲ୍ ହେ, ଭଲ୍ ହେ। ଯିବୁ ତ? ହାଁ? ଓ ଏ। ତ ଇଟା ବୈଷ୍ଣବୀ ଗଲା ପରେ ମୁଇଁ ପଢ଼ିବା ଲାଗି ପଲେଇ ଆସ୍ଲି। ଫିର୍ ଇଟା ମୋର୍ ସାଙ୍ଗେ କାଣ୍ଡ ହେଇଯାଇଛେ କି କରେଣ୍ଟ ନାଇଁ ନା, ଇଟା ମୁଇଁ ମୋର୍ ଇନଫ୍ଲୁଏନ୍ସର ଲାଇଟ୍ ୟୁଜ୍ କରିଛେଁ। ये मौसम की बारिश, ये बारिश का पानी, ये पानी की बूंदें तुझे ही तो ढूंढे, ये मिलने की ख्वाहिश, ये ख्वाहिश पुरानी हो पूरी तुझी से मेरी ये कहानी। ରେ। ଖେଳୁଛେ। ହେଁ? ଇ ଖଟ୍ ଭିତରେ? ଇ ଖଟ୍ ଭିତରେ? ଇ ବାଟେ ଦେଖ। ତ ଦେଖନ୍, ସ୍କୁଲର ହେଲା ଆଉ କେ କାରନାମା ଯାକ କରୁଛେ। ଆଉ ଇ ଡାଲ୍ କେ, ଇଟା କେ ଡାଲ୍ ମତେ କହିବ କମେଣ୍ଟ କରିକିନା। ଆଉ ଇଟାକେ ଏବେ ମୁଇଁ ରୋଷେଇ କରବି, ତାକେ ଧୁଇ ଦେଇକିନା ରଖିଦେଇଥିଲି ନା। ହେ ପ୍ରଭୁ, ଇ ଟୁକେଲ୍ କେ ଦେଖ, କେନ୍ତା କାରନାମା ଯାକ କରୁଛେ। इल्तिजा, तू आके एक दफा, जो दिल ने ना कहा, जान ले। ये मौसम की बारिश, ये बारिश का पानी, ये पानी की बूंदें तुझे ही तो ढूंढे, ये मिलने की ख्वाहिश, ये ख्वाहिश पुरानी हो पूरी। ମୋର୍ ତ ଏଇଟା ମୋର୍ ଶାଗ୍ ହେଇଗଲା ନା। ତ ଏଇଟା ମୋର୍ ରୋଷେଇ ସରିଲା ପରେ ମୁଇଁ ଆଉ ଥରେ ପଢ଼ି ବସଲି। ଆଉ ମତେ ଏବେ ଫିଲହାଲ ଭୋକ୍ ନାଇଁ ଲାଗବାର୍, ଯେନ୍ ଟାଇମ୍ରେ ମତେ ଭୋକ୍ ଲାଗବା ସେ ଟାଇମ୍ରେ ମୁଇଁ ଖାଇଯିବି। ତ ଫିଲହାଲ ପଢ଼ା କଣ୍ଟିନ୍ୟୁ କରୁଛେଁ। ଆପଣମାନେ କେନ୍ କେନ୍ ଏକ୍ଜାମ୍ ଲାଗି ପ୍ରିପାରେସନ୍ କରିଛନ୍, ମତେ ସିଓର କମେଣ୍ଟ କରବେ ଆଉ ଜଣାବେ। ଆଜି ମୋର୍ ବ୍ଲଗ୍ ଭିଡ଼ିଓ ମୁଇଁ ଯାହା ବନେଇଛେଁ ସେଟା ଅପଲୋଡ଼ କରିଦେଇଛେଁ ଆଜି। ତ ଗାଇସ୍, ଚାଲନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରୁଛେଁ। ଆଉ କାଲକେ ଫିର୍ ସେ ଆମେ ଦେଖା ହେମା, କାଲକେ ଗୋଟେ ନୂଆ ବ୍ଲଗ୍ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ଆଉ ଥରେ ଜୁଡ଼ି ହେମା। ତ ଆଜିର୍ ଲାଗି ଏତ୍କି। Bye bye guys.